ରାଜନୀତିର ଚକ୍ରବ୍ୟୁହରେ ଫସି ଯାଇଛନ୍ ଦେଶବାସୀ। ଇହାଦେ ଆପଣମାନେ ଦେଖୁଥିବେ, ସାରା ଦେଶରେ ଗୁଟେ ବୋବାଲ ମଚି ଯାଇଛେ ୟୁଜିସିର ନୂଆ ନିୟମକେ ନେଇକରି। କିଛି ଲୋକ୍ କହୁଛନ୍ ନୂଆ ନିୟମଟା ଆସିଛେ ଲୋକଙ୍କର କଲ୍ୟାଣ ଲାଗି, ଯେନ୍ ପିଛଡ଼ା ବର୍ଗ ରହିଛନ୍ ସେହିମାନଙ୍କର କଲ୍ୟାଣ ଲାଗି। ହେଲେ ଆର ପକ୍ଷେ ଯେନ୍ ସବର୍ଣ୍ଣ ବର୍ଗର ଲୋକମାନେ ରହିଛନ୍, ସେହିମାନେ ଇ ଆଇନକେ ବହୁତ ମାତ୍ରାରେ ବିରୋଧ କରୁଛନ୍। ରାଜନୀତିରେ ଏନ୍ତା କେବେ କେବେ ଦେଖବାର୍ କେ ମିଲସି, ଯେନ୍ତା କି ବିଜେପି ସରକାର ହଉ, ସେମାନେ କହେସନ୍ କି ହିନ୍ଦୁ ହିନ୍ଦୁ ଭାଇ ଭାଇ। ହେଲେ ଇହାଦେ ରାଜନୀତିର ଏନ୍ତା ଗେମ୍, ଏନ୍ତା ପାସା ପଲଟି ଦିଆଯାଇଛେ କି ହିନ୍ଦୁ ହିଁ ହିନ୍ଦୁର ସାଙ୍ଗେ ଲାଗୁଛେ। ତାର ପଛୁ ଆଡ଼ର ଯଦି କାରଣକେ ଆମେ ଦେଖମା, ତାହେଲେ ବହୁତ ସାରା କାରଣ ବାହାରିବା। କିଏ ତ କହି ବସଲାନ ଇହାଦେ ୟୁପିର ମୁଖ୍ୟମନ୍ତ୍ରୀ ଶ୍ରୀ, ଯେନ୍ ବାବା ରହିଛନ୍ ଆଦିତ୍ୟନାଥ, ଯୋଗୀ ଆଦିତ୍ୟନାଥ ବାବା ରହିଛନ୍, ତାଙ୍କୁ ପ୍ରଧାନମନ୍ତ୍ରୀ ନି କରିଦେବାର୍ ଲାଗି ଇଟା ଗୁଟେ ବିଜେପିର ଚାଲ୍ ଏ। ଆଉ କିଏ କହୁଛେ ସବର୍ଣ୍ଣ ବର୍ଗର ଯେତେ ଛାତ୍ରଛାତ୍ରୀ ରହିଛନ୍, ଯେତେ ଲୋକ ରହିଛନ୍, ତାଙ୍କୁ ଦବେଇ ଦେବାର୍ ଗୁଟେ ଚାଲ୍ ଏ। ବହୁତ ଲୋକଙ୍କର ବହୁତ ପ୍ରକାର କଥା ସାମ୍ନାକେ ଆସୁଛେ। ଇ ଉପରେ ଆପଣମାନଙ୍କର ମତାମତ କାଣା? ଆପଣ କାଣା ଚାହୁଁଛନ୍? ଆପଣ କାଣା ଭାବୁଛନ୍ ଇ କଥାକେ ନେଇକରି କି ଦଲିତ, ଏସଟି, ଏସସି, ଓବିସି, ମହିଳା, ପିଡବ୍ଲ୍ୟୁଡି, ଇ ଯେନ୍ ବର୍ଗର ଛାତ୍ରଛାତ୍ରୀ ରହିଛନ୍ କି କର୍ମଚାରୀ ରହିଛନ୍, ସେହିମାନଙ୍କର ଲାଗି ଯେନ୍ ୟୁଜିସି ନୂଆ ନିୟମ ନେଇକରି ଆସିଛେ, ସେହି ନୂଆ ନିୟମକେ ଆପଣମାନେ କେନ୍ତା ଦେଖୁଛନ୍? ମତେ ତ ନି ଲାଗବାର୍ ନ ଆଉ ଜାତିବାଦ ଖତମ ହେବା ବୋଲି। ଆପଣ କେନ୍ସି ବି ଧର୍ମର କଥା କହିଦଉନ୍, କେନ୍ସି ବି ଜାତିର କଥା କହିଦଉନ୍, ଜାତି ଧର୍ମ ସେଟା ଗୁଟେ ଅଲଗା ପାର୍ଟ ରହିଥିସି, ଆଉ ଗୁଟେ ମନୁଷ୍ୟର କର୍ମ ଅଲଗା ପାର୍ଟ ରହିଥିସି। ଆପଣ ଏନ୍ତା ବହୁତ ସାରା ଏକ୍ଜାମ୍ପଲ ଦେଇପାରମି ମୁଇଁ, ଯେନ୍ଥିରେ କି ଅନ୍ୟ ଧର୍ମର ଲୋକଙ୍କୁ ଅନ୍ୟ ଧର୍ମର ଲୋକ ବହୁତ ମାତ୍ରାରେ ସପୋର୍ଟ କରସନ୍, ଆଉ ସେହି ଦୁନିଆରେ ସେହି ଧର୍ମର ଲୋକଙ୍କୁ ଅନ୍ୟ ଧର୍ମର ଲୋକ ବିରୋଧ ବି କରସନ୍। ଆପଣମାନେ ବୁଝିପାରୁଥିବେ ସେଇ କଥାକେ। ବହୁତ ସାରା ଲୋକ ଏନ୍ତା ଅଛନ୍, ଯେନ୍ତା କି ଡକ୍ଟର ଏପିଜେ ଅବ୍ଦୁଲ କଲାମ, ସେ ମୁସଲିମ ଧର୍ମରୁ ଆଏସନ୍, ତାଙ୍କୁ ପ୍ରତ୍ୟେକ ହିନ୍ଦୁ ଭଲ ପାଏସି। କାଏଁଥିର୍ ଲାଗି? ତାଙ୍କର କର୍ମର୍ ଲାଗି। ହେଲେ ଇହାଦେ ରାଜନୀତିର ଏନ୍ତା ପାସା ଖେଲା ଯାଉଛେ, ସେହି ରାଜନୀତି ଭିତରେ ହିନ୍ଦୁ ହିଁ ହିନ୍ଦୁକେ ବିରୋଧ କରୁଛେ। ଆଗରୁ ତ ଆପଣମାନେ ଦେଖିଥିଲେ, ଏସସି ଏସଟି ଆକ୍ଟ ଯାହା ଥିଲା, ସେଟାକେ ବି କିଛି ଲୋକ ବିରୋଧ କରୁଥିଲେ। କାଏଁଥିର୍ ଲାଗି ବିରୋଧ କରୁଥିଲେ? ଯଦି ବି ସେହି ଆକ୍ଟର କିଏ ଦୁରୁପଯୋଗ କଲା, ତାର୍ ଲାଗି କାଣା ଆଇନଟା ରହବାର କଥା? ଇହାଦେ ଆସିଛେ ୟୁଜିସିର ନୂଆ ନିୟମ। ଆଉ ସେହି ୟୁଜିସିର ନୂଆ ନିୟମରେ ବି ସେହି କଥା, ସେହି ଡର ଲୋକଙ୍କୁ ଖାଇ ଦଉଛେ। ଆପଣକେ କାଣା ଲାଗୁଛେ? ନିୟମକେ ତ କିଏ ବିରୋଧ ନାଇଁ କରବାର କଥା ମୋର୍ ହିସାବରେ, ହେଲେ ସେହିମାନଙ୍କର ଲାଗି କାଣା ନିୟମ ହେବାର କଥା, ଯେନ୍ ମାନେ କି ସବର୍ଣ୍ଣ ବର୍ଗରୁ ଆସୁଛନ୍, ଯେନ୍ ମାନକେ କି ସେହି ୟୁଜିସିର ନୂଆ ଗାଇଡଲାଇନରେ ସାମିଲ କରା ନାଇଁ ଯାଇ, ସେହିମାନଙ୍କର ଲାଗି କାଣା ନିୟମ ହେବାର କଥା? ପିଲା ଛୁଆଙ୍କର ଭବିଷ୍ୟତ ଲାଗି 2026-27 ଶିକ୍ଷାବର୍ଷରେ ଇପ୍ସମ୍ ଇଣ୍ଟରନ୍ୟାସନାଲ ସ୍କୁଲ ବଲାଙ୍ଗୀରରେ ନାଁ ଲେଖା ଆରମ୍ଭ ହେଇଯାଇଛେ। କ୍ଲାସ୍ ନର୍ସରୀରୁ କ୍ଲାସ୍ 8 ପର୍ଯ୍ୟନ୍ତ। ଅଧିକା ଜାନବାର୍ ଲାଗି ଯୋଗାଯୋଗ କରୁନ୍ ଇପ୍ସମ୍ ଇଣ୍ଟରନ୍ୟାସନାଲ ସ୍କୁଲ, ରାଜେନ୍ଦ୍ର ୟୁନିଭର୍ସିଟି ରୋଡ, ବଲାଙ୍ଗୀର। ମୁଇଁ ଯେତେ ଆଇନକେ ଜାନିଛେଁ, ଇ ଉପରେ ଗୁରୁଜନ ମାନେ ଆପଣମାନେ ବି ଆମର କମେଣ୍ଟ ସେକ୍ସନରେ ଜନେଇ ପାରବେ, ତାକି ବହୁତ ସାରା ଯୁବପିଢ଼ି ଆପଣଙ୍କର କଥାକେ ଦେଖବେ ଆଉ ବହୁତ ସାରା ଲୋକ ଆପଣଙ୍କର କଥାକେ ଦେଖିକରି ରାସ୍ତା ଚାଲବେ ବୋଲିକରି ଆମର ଆଶା ରହିଛେ। ମୁଇଁ ଯେତ୍କି ଆଇନକେ ଜାନିଛେଁ, ଆଇନ କହେସି କି ଜଣେ ଯଦି ଦୋଷ କରିଛେ, ସେ ସଜା ନି ପାଇଲେ ବି ଚଲବା, ହେଲେ ଯିଏ ନିର୍ଦ୍ଦୋଷ ହେଇଛେ, ସେ ତାର ଜୀବନରେ କେବେ ସଜା ନି ପାଇବାର କଥା। ଇଟା ହଉଛେ ନ୍ୟାୟ ପ୍ରକ୍ରିୟା। ଆଉ ଇହାଦେ ଦେଶରେ ଯେନ୍ ଜିନିଷ ମୁଇଁ ଦେଖୁଛେଁ, ସେହି ଜିନିଷ ଆପଣମାନଙ୍କର ସାମ୍ନାରେ ରଖୁଛେଁ। ୟୁଜିସିର ନୂଆ ନିୟମରେ ଲାଗି ଇହାଦେ ସାରା ଦେଶରେ ବିବାଦ ଦେଖବାର୍କେ ମିଲୁଛେ। ୟୁଜିସିର ସେହି ନୂଆ ନିୟମକେ ନେଇକରି ବହୁତ ଲୋକ ବିରୋଧ ଦେଖଉଛନ୍। ବିରୋଧ ନି ହେବାର୍ କଥା, ହେଲେ ସେହିମାନେ ବିରୋଧ ଇଟା ଭାବିକରି କରୁଛନ୍ କି ଇଟା ଗୁଟେ ଚାଲ୍ ଚଲା ଯାଉଛେ, ଆଉ ସେହି ଚାଲ୍ରେ ଆମର ଯେତ୍କି ବି ଜେନେରାଲ ଅଛନ୍, ଯେତ୍କି ବି ସବର୍ଣ୍ଣ ବର୍ଗର ପିଲାମାନେ ଅଛନ୍, ସେହିମାନକେ ଦବେଇ ଦେବାର୍ ଲାଗି ଗୁଟେ ଚାଲ୍ କରାଯାଉଛେ। ଇଥିରେ ଆପଣମାନେ କେତେ ସହମତ ରହିଛନ୍? କିଛି ଲୋକ୍ କହୁଛନ୍ କି ଆଗର୍ ଜମାନାରେ ବହୁତ ସାରା ଶୋଷଣ କରିଥିଲେ ସେହି ଅପର କାଷ୍ଟ ବାଲେ, ଇହାଦେ ମୌକା ଆସିଛେ ସେହିମାନକେ ଆମେ ଦେଖାବାରଟା। ଯଦି ଏନ୍ତା ବି ଭାବୁଛନ୍ କିଛି ଲୋକ୍, ତାହେଲେ ଜାତିବାଦ କେବେ ଖତମ ହେବା ଆମର୍ ଇ ଭାରତ ଦେଶରୁ? ମୋର୍ ଗୁଟେ ପ୍ରଶ୍ନ ଗୁରୁଜନ ମାନକୁ, ମୋର୍ ଗୁଟେ ପ୍ରଶ୍ନ ସହି ମୋର୍ ଦାଦା ଭାଇ ମାନକୁ, ଜାତିବାଦ କେଭେ ସମାପ୍ତ ହେବା ଆମର୍ ଇନୁ? ଆମେ ସମସ୍ତେ ଚାହେଁସୁଁ କି ଜାତିବାଦ ସମାପ୍ତ ହେଇଯାଉ। ହେଲେ ଜାତିବାଦ ସମାପ୍ତ ହେବା କେନ୍ତା କରି, ଯଦି ସିଆଡ଼ୁ ଗୁଟେ ଅସ୍ତ୍ର ଆସୁଥିବା ଆଉ ଇଆଡ଼ୁ ଗୁଟେ ଫେର୍ ଅସ୍ତ୍ର ଯାଉଥିବା? ସେହି ଅସ୍ତ୍ର ଯଦି ଯେନ୍ତା କି ଯୁଦ୍ଧ ହେଲେ ହେନ୍ତା ହେସି, ସେନ୍ତା ହଉଥିବା, ତାହେଲେ କେଭେ ସମସ୍ୟାର ସମାଧାନ ହେବା? ଗୁରୁଜନ ମାନକେ ମୋର୍ ଅନୁରୋଧ କି ସେମାନେ ତାଙ୍କର୍ ମୂଲ୍ୟ ସମୟ ବାହାର କରିକିରି ଆମର୍ କମେଣ୍ଟ ସେକ୍ସନରେ ଟିକେ ତାଙ୍କର୍ ମତାମତ ଜନାବେ, ତାକି ବହୁତ ଲୋକ୍ ଜାନବେ, ବହୁତ ଲୋକ୍ ସଚେତନ ହେବେ। ଇହାଦେ ଯେତ୍କି ମୁଇଁ ଭାରତରେ ଦେଖୁଛେଁ, ମୋର୍ ଏନାଲିସିସ୍ ଇଟା, ଯେତ୍କି ବି ସୋସିଆଲ ମିଡିଆରେ ଦେଖୁଛେଁ, ଟିଭି ଚ୍ୟାନେଲରେ ଦେଖୁଛେଁ, କି ଗୁଟେ ମାନେ ବର୍ଗ ରହିଛନ୍, ସେମାନେ ଏଟାକେ ବିରୋଧ କରୁଛନ୍, ଆଉ ଗୁଟେ ବର୍ଗ ରହିଛନ୍, ସେମାନେ ଏଟାକେ ସପୋର୍ଟ କରୁଛନ୍। ଆଉ ଇହାଦେ ଯେନ୍ତା କି ଦେଖା ଯାଉଛେ, ସେଥିରେ ଓବିସି କେ ବି ସାମିଲ କରି ଦିଆଯାଇଛେ, ମହିଳାଙ୍କୁ ସାମିଲ କରାଯାଇଛେ, ଆଉ ଦେନ୍ ଭିନ୍ନକ୍ଷମ ଆଜ୍ଞା ମାନେ ରହିଛନ୍, ପିଡବ୍ଲ୍ୟୁଡି, ସେଇ ଆଜ୍ଞା ମାନକେ ବି ସାମିଲ କରି ଦିଆଯାଇଛେ। ମାନେ ସରକାରର ନୀତି କିଛି ବୁଝି ନି ହେବାର୍। ସରକାର ଚାହୁଁଛନ୍ କାଣା? ସତେ ଜାତିଭେଦ ଖତମ କରବାର୍ ଲାଗି ଚାହୁଁଛନ୍? ଦେଶରେ ତ ଇହାଦେ ଏନ୍ତା ପରିସ୍ଥିତି ହେଇଗଲାନ କି କାହିଁ ନା କାହିଁ ମତେ ଲାଗୁଛେ କି ଦେଶ ଭିତରେ ଆଉ କିଛି ବରଷ ଭିତରେ ଗୃହଯୁଦ୍ଧ ହେଇଯିବା। ଇ ଭିଡିଓକେ ସେଭ୍ କରିକରି ଆପଣମାନେ ରଖିଥିବେ, ଇଟା ଆଜି ନି ହେଲେ ବି କାଲକେ ହେଇଯିବା। ଇଟା ମୋର୍ ଗୁଟେ ଭବିଷ୍ୟବାଣୀ ଏ। କାଏଁଥିର୍ ଲାଗି ବଏଲେ, ଯେନ୍ ମାନକେ ଚୁପ୍ ରହବାର୍ କଥା, ସେଇ ମାନେ ଚୁପ୍ ନି ରହବାର୍। ଚାହେ ସେଟା କେନ୍ସି ବି ଜାତିର ଲୋକ୍ ହେଇଥୁନ୍, ଉପର ଜାତି ବାଲା ହେଇଥୁନ୍, ଆଉ ଆପଣମାନେ ଯାହାକେ ବର୍ଗର କଥା କହୁଛନ୍, ସେଇ ମାନକର୍ କଥା କହୁଛେଁ। ଇ ଜାଗାରେ ଆପଣମାନକେ ମୁଇଁ ପହଲା ଭିଡିଓରେ ବି କହିଥିଲି କି ଜାତି ହଉଛେ ଦୁଇ ପ୍ରକାର। ଇନ ଯେତ୍କି ବି ନିଜକେ ଦଲିତ ବୋଲିକିରି କହୁଛନ୍, ଯେତ୍କି ବି ପିଛଡ଼ା ବର୍ଗର ଆମେ ଇନୁ ଆଉ ଆମର୍ ଭିତରେ ଏନ୍ତା ବହୁତ ସାରା ହେଇଛେ ବୋଲି କହୁଛନ୍। ଯେନ୍ତା ମୁଇଁ କହିଥିଲି, ଦୁଇଟା ଜାତି, ଗୁଟେ ଧନୀ ଜାତି ଆଉ ଗୁଟେ ଗରିବ ଜାତି। ଧନୀ ଜାତିରେ ଯେତ୍କି ଲୋକ୍ ସାମିଲ ରହିଛନ୍, ସହି ମାନକର୍ ଭିତରେ କେତେ ଜାତି ଭେଦ ଦେଖବାର୍କେ ମିଲିଛେ, ସହି ମାନକେ କେତେ ଏନ୍ତା ଅବହେଳିତ କରିକି ରଖାଯାଇଛେ, ସହି ମାନକେ ଏନ୍ତା ଭେଦଭାବ କେତେ କରାଯାଇଛେ, ଆପଣମାନେ ଗୁରୁଜନ ମୋର୍ କମେଣ୍ଟ ସେକ୍ସନରେ ଟିକେ ଜନେଇଦେବେ, ଯେନ୍ ମାନେ ଉପର ଧନୀ ଶ୍ରେଣୀରେ ଆସନ୍। ଗରିବ ଶ୍ରେଣୀରେ ତ ଏନ୍ତା ବ୍ରାହ୍ମଣ ମାନକେ ବି ଅପମାନ କରାଯାଉଛେ। ତ ଇ ଯେନ୍ ରାଜନୀତି କଲା ଲୋକ୍ ମାନେ ରହିଛନ୍, ସହି ମାନେ ତାଙ୍କର୍ ସହି କଳା ରାଜନୀତିରେ ସମସ୍ତଙ୍କୁ ଛନ୍ଦି ଦଉଛନ୍। ଯେହେତୁ ରାଜନୀତି ହଉଛେ ଦେଶର ଗୁଟେ ବହୁତ ବଡ଼ ଉନ୍ନତିର ଗୁଟେ ପ୍ରକ୍ରିୟା ଏ, ହେଲେ ଯେନ୍ ମାନେ ସମ୍ବିଧାନକେ ବନଉଛନ୍, ଯେନ୍ ରାଜନୀତିକ ନେତା ମାନେ ହଉନ୍ କି ବଡ଼ ବଡ଼ ପାର୍ଟି ମାନେ ହଉନ୍, ସହି ମାନେ ସମ୍ବିଧାନକେ ଯେନ୍ତା ହିସାବରେ ବ୍ୟବହାର କରୁଛନ୍, ସେ ବ୍ୟବହାର କଲା ଲୋକ୍ ଯଦି ଇ ଜାଗାରେ ଠିକ୍ ଅଛନ୍, ତାହେଲେ ସମ୍ବିଧାନ ଠିକ୍ ହିସାବରେ ଚାଲବା। ଆଉ ଯଦି ସେମାନେ ଯଦି ଖରାପ ରହିଲେ, ସମ୍ବିଧାନ ଭୁଲ ହେଇଯିବା। ଇଟା ମୋର୍ କଥା ନୁହେଁ ସେ, ଇଟା ଯିଏ ସମ୍ବିଧାନକେ ଲେଖିଛନ୍, ଡକ୍ଟର ବାବା ସାହେବ ଅମ୍ବେଦକର, ତାଙ୍କର୍ କଥା କହୁଛେଁ। ଆପଣମାନଙ୍କର ମତାମତ କାଣା? ଯଦି ଏନ୍ତା କିଛି ଦିନ ଆଉ ଚାଲବା, ଆମର୍ ଭାରତ ଦେଶ ଭିତରେ ଗୃହଯୁଦ୍ଧ ଚାଲିଯିବା। ଆପଣମାନେ ଇ ଭିଡିଓଟାକେ ସେଭ୍ କରିକି ରଖିଥଉନ୍, ଆଉ ସେ ସମୟରେ ଦେଖିବେ, ଯେନ୍ ସମୟରେ ହେବା। ଯେତେବେଲେ ବି ଏନ୍ତା କିଛି କଥା ସାମ୍ନାକେ ଆସୁଛେ, ସେତେବେଲେ ସମସ୍ତଙ୍କୁ ବୁଝବାର୍ କଥା କି ଜଣେ ଆଉ ଜଣେକେ ଦୋଷ ଦଉଛେ। ଠିକ୍ ଅଛେ, ନିୟମ ବନା ଯାଉଛେ, ଆଉ ସେହି ନିୟମକେ ସମସ୍ତେ ସ୍ୱାଗତ ବି କରୁଛନ୍। ହେଲେ ଆର ପକ୍ଷେ କାଣା ଦେଖୁଛନ୍, ଆର ପକ୍ଷ ଲାଗି କାଣା ନିୟମ ରହିଛେ? ଯେହେତୁ ସମ୍ବିଧାନର ନଜରରେ ସମସ୍ତେ ସମାନ ଆନ୍, ହେଲେ ଗୁଟେକେ ଇ ଜାଗାରେ ଉପର କରି ଦିଆଯାଉଛେ, ଆଉ ଜଣେକେ ତଲ୍ କରି ଦିଆଯାଉଛେ। ହୁଏତ ଆଗର କାଲେ କାଣା ହଉଥିଲା, ସେ ତାର ଇତିହାସ ସମସ୍ତଙ୍କୁ ଜଣା ରହିଛେ। ସେହି କଳା ଲୋକମାନେ, ସେହି ଯେନ୍ ମାନେ କି ଇ ଅଞ୍ଚଳର ଲୋକମାନକେ ଶୋଷଣ କରୁଥିଲେ, ସେଟା ତ ଦୁଃଖର କଥା ରହିଛେ, ସେଟାକେ ତ ଘୋର ବିରୋଧ କରସି ମୁଇଁ। ଆଉ କେନ୍ସି ବ୍ରାହ୍ମଣ ଲୋକ ବି ଯଦି କୁକର୍ମ କରୁଛେ, ତାହେଲେ ସେହି ବ୍ରାହ୍ମଣକେ ବି ବିରୋଧ କରସି ମୁଇଁ। କାଏଁ ଯେ କି ମଣିଷ ମଣିଷ ପଣିଆ ଦେଖାବାର କଥା। ଆଉ ଆଜିର ଦିନରେ ମଣିଷ ପଣିଆ କାଣା କହେମା, ମୁଇଁ କେନ୍ସି ଦେଶର କଥା ନି କହେ, ଇ ସମ୍ବଲପୁରର କଥା କହେମି। କିଛି ଦିନ, କିଛି ମାସ ଆଗରୁ ଆପଣମାନେ ଖବର ପାଇଥିବେ କି ଗୁଟେ ଗୋରୁ ମାତାକେ କି ଷଣ୍ଢ ବାବାକେ ସେ ଚକୁ ମାରି ଦେଇଥିଲା, ଚକୁ ମାରିକରି ହତ୍ୟା କରି ଦେଇଥିଲା। କିଏ ମାରିଥିଲା ସେ ଚକୁ? ସେ ଜଣେ ପଣ୍ଡିତ ଥିଲେ କି କେନ୍ସି ପିଛଡ଼ା ବର୍ଗର ଥିଲେ? କିଏ ଥିଲେ ସେଇ ଜାଗାରେ? ସମସ୍ତଙ୍କୁ ମୁଇଁ ଚେତାବାର୍ ଲାଗି ଚାହେଁସି, ଯେନ୍ ମାନେ କି ଜାତିର ଯେନ୍ ରାଜନୀତି ହଉଛେ ଆଉ ସେହି ରାଜନୀତିର ଚକ୍ରବ୍ୟୁହରେ ପଡ଼ି ଯାଇଛନ୍, ସେହିମାନକେ ମୁଇଁ ଉଜାଗର କରବାର୍ ଲାଗି ଚାହେଁସି, ସେହିମାନକେ ଚେତାବାର୍ ଲାଗି ଚାହେଁସି। ସେନ ଜଣେ ବ୍ରାହ୍ମଣ ସେ ଗଉକେ ମାରିଥିଲେ ବୋଲିକିରି ଶୁନବାର୍କେ ମିଲିଥିଲା। ଇ ଜାଗାରେ ସେ ବ୍ରାହ୍ମଣ କମ୍ୟୁନିଟିକେ ଖରାପ କହିଦେମା? ଜଣେକର୍ ଲାଗି ପୁରା ସବକେ ସମସ୍ତଙ୍କୁ ଖରାପ କହିଦେମା? ଇ ଜାଗାରେ ଯେତେ ବି ମୋର୍ ଗୁରୁଜନ ମାନେ ଦେଖୁଛନ୍, ଚାହେ କେନ୍ସି ବି ବର୍ଗରୁ ହଉ, କେନ୍ସି ବି ଧର୍ମରୁ ହଉନ୍, ସେଇ ମାନକେ ଏତ୍କି ଅନୁରୋଧ କରମି କି ଆପଣ ମାନେ ସେହି ଖରାପ ରାଜନୀତିର ଚକ୍ରବ୍ୟୁହରେ ନି ପଡ଼ିକରି ନିଜର ଚେତନାକେ ଟିକେ ଜାଗୃତ କରୁନ୍ କି ମନୁଷ୍ୟର କର୍ମ ମହାନ ରହିଥିସି ଆଉ କର୍ମ ଖରାପ ରହିଥିସି। ଆଉ ଯେନ୍ ମାନେ କହୁଛନ୍ କି ଜାତିରେ ପ୍ରୋବ୍ଲେମ ରହିଥିସି, ସେହି ମାନକେ ଅନୁରୋଧ କରବାର୍ ଲାଗି ଚାହେମି, ଯଦି ଏନ୍ତା ଚାଲବା ଭାରତରେ, ତାହେଲେ କେଭେ ବି ଭାଇଚାରା ରହି ନି ପାରେ। ଆଉ ବହୁତ ଜଲ୍ଦି ଦେଖବେ ଆପଣ ମାନେ, ଏଟା ମୋର୍ ଭବିଷ୍ୟବାଣୀ ଏ, ଦେଶ ଭିତରେ ଗୃହ ଯୁଦ୍ଧ ଆରମ୍ଭ ହେଇଯିବା। ବହୁତ ଦୁଃଖ ଲାଗୁଛେ ଏ କଥା କହବାର୍ ଲାଗି ଆପଣ ମାନକେ। ଏନ୍ତା ବହୁତ ସାରା ଅଛନ୍। ମୋର୍ ମତାମତରେ ଇ ଯେନ୍ ନିୟମ ବନା ଯାଇଛେ, ସେହି ନିୟମକେ ସମସ୍ତେ ସ୍ୱାଗତ କରବାର୍ କଥା। ହେଲେ ସେହି ମାନକର୍ ଲାଗି ବି ନିୟମ ରଖବାର୍ କଥା, ଯେନ୍ ମାନେ ଇ ବର୍ଗରେ ନି ଆସୁଛନ୍, ସେହି ମାନେ କାଣାଟା ଭୁଲ କଲେ? ଏଇ ଜାଗାରେ ଏନ୍ତା କରି ଦିଆଯାଉଛେ କି ଜଣେ ଦୋଷୀ ହି ରହିଯାଇଛେ ଆଉ ଜଣେ ନିର୍ଦ୍ଦୋଷୀ ହି ରହିଯାଇଛେ। ଇ ଜାଗାରେ ଏନ୍ତା ଫିଲ୍ ଆସୁଛେ, ଯେନ୍ଥିର୍ ଲାଗି ବୋଲି ଇହାଦେ ସାରା ଦେଶରେ ବିରୋଧ ଦେଖବାର୍କେ ମିଲୁଛେ। ଯେନ୍ ବି ପିଛଡ଼ା ବର୍ଗର ଭାଇ ବନ୍ଧୁ ଗୁରୁଜନ ମାନେ ବିରୋଧ କରୁଛନ୍, ସେହି ମାନେ ବିରୋଧ ଛାଡ଼ି କରି ପହଲା ଆଉ ଗୁଟେ ଯେନ୍ ନିୟମ, ଆଉ ଗୁଟେ ପକ୍ଷେ ଯେନ୍ ନିୟମ ହେବାର୍ କଥା, ସେହି ନିୟମକେ ବି ଉଜାଗର କରୁନ୍। ଆଉ ଯେନ୍ ସୁବର୍ଣ୍ଣ ବର୍ଗର ଆଜ୍ଞା ମାନେ ଇ ନିୟମକେ ବିରୋଧ କରୁଛନ୍, ସେହି ମାନେ ନିୟମକେ ବିରୋଧ ନି କରିକରି ସେହି ନିୟମରେ ସୁଧାର ଆନବାର୍ ଲାଗି ଚେଷ୍ଟା କରୁନ୍। ନାହେଲେ ଆମର୍ ଦେଶ ଭାଇଚାରା ଆଉ କେଭେ ନି ରହେ। ସମସ୍ତେ ନିଜର୍ ନିଜର୍ ଭିତରେ ଝଗଡ଼ା କରି ବସବେ ଆଉ କାହାର ଉନ୍ନତି ନି ହୁଏ, କାହାର ଉନ୍ନତି ନି ହୁଏ ଇ ଜିନିଷ୍ରୁ। ସେଥିର୍ ଲାଗି ଆପଣ ସମସ୍ତଙ୍କୁ ଅନୁରୋଧ ଏ କି ଯେନ୍ ମାନେ ବି ମୋର୍ ସମିଆର ଇ ଭିଡିଓକେ ଦେଖୁଛନ୍, ସେହି ମାନକେ ଏତ୍କି ଗୁହାରି କରୁଛେଁ କି ଯେନ୍ ମାନେ ବିରୋଧ ବି କରୁଛନ୍, ଯେନ୍ ମାନେ ସପୋର୍ଟ ବି କରୁଛନ୍, ସେହି ଦୁଇ ଗୁରୁଜନ ଆଜ୍ଞା ମାନକେ, ଭାଇ ବନ୍ଧୁ ଆଜ୍ଞା ମାନକେ, ସମସ୍ତଙ୍କୁ ମୁଇଁ ହାତ ଯୋଡ଼ିକି ଅନୁରୋଧ କରମି କି ବିରୋଧ ଭଲ୍ ଜିନିଷ୍ର ନି ହେବାର୍ କଥା, ଖରାପ୍ ଜିନିଷ୍ର ହେବାର୍ କଥା। ଯଦି ବି ସେ ଆଇନ ଲାଗି ଆପଣ ମାନକେ, ସବର୍ଣ୍ଣ ବର୍ଗର ଲୋକମାନକେ ଯଦି ବି କିଛି ଖରାପ ଲାଗୁଛେ, ତାହେଲେ ସେଥିରେ ସଂଶୋଧନ କରବାର୍ କଥା। ଆଉ କେନ୍ସି ବି ପିଛଡ଼ା ବର୍ଗ ହଉନ୍ କି OBCର ଆଜ୍ଞା ମାନେ ହଉନ୍, ସେ ଆଜ୍ଞା ମାନେ ବି ଯଦି ଚାହୁଁଛନ୍ କି ନାଇଁ, ସମସ୍ତଙ୍କର ଲାଗି ସମାନ ହେବାର୍ କଥା, ତାହେଲେ ଆପଣ ମାନେ ବି ଆବାଜ ଉଠଉନ୍ କି ଇ ନିୟମରେ ସଂଶୋଧନ ହେବାର୍ କଥା। ମୋର୍ ମତାମତଟା ଇଟା, ଯେହେତୁ ଇ ଦୁନିଆରେ ମୁଇଁ ତ ମାନସି ମନୁଷ୍ୟର କର୍ମ ହି ମହାନ ଏ, ମନୁଷ୍ୟର କର୍ମ ହି ସବକର୍ନୁ ଖରାପ ଏ। ଆପଣମାନକେ କାଣା ଲାଗୁଛେ, ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଆଉ ମୋର୍ ତରଫରୁ ଯଦି କିଛି ଭୁଲ ହେଇଥିବା, ତାହେଲେ ସାନ ଭାଇ ଭାବିକରି କ୍ଷମା କରିଦେବେ, ଯେହେତୁ ଇଟା ଗୁଟେ ଏନ୍ତା ମ୍ୟାଟର ହେଇଯାଇଛେ, ଇ ମ୍ୟାଟରରେ ଯିଏ କହବା ସେ ଖରାପ ହେଇଯିବା। ତ ସେ ଖରାପ ଭଲକେ ଛାଡ଼ି ଦଉନ୍, ଆପଣମାନେ ଫ୍ୟାକ୍ଟକେ ଦେଖୁନ୍। ଆପଣମାନେ ସେହି ଜାତିର ଯେନ୍ ଚଷମା ରହିଛେ, ଚାହେ ସେ ବ୍ରାହ୍ମଣ ଜାତି ହଉନ୍ କି ଆଉ ଅଲଗା କେନ୍ସି ବି ଜାତି ହଉନ୍, ସେହି ଚଷମାକେ ଖୁଲିକରି ପହଲା ଇ ଜିନିଷ୍ ମାନକେ ତର୍ଜମା କରୁନ୍, ଆପଣମାନେ ନିଜେ ବୁଝିପାରବେ। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।